ତେ ଲଙ୍ଗର ଫଙ୍ଗର ବୋଲେ କାଣା ନାଇଁ ଜାନୁଛୁ? ନାତି ନାତା ଦେଖନୁ ନ କେବକେ ଜାନବୁ ରେ ଢୁଲିଆ। ନାତି ନାତା? ତୁଇ ଅଣଗଛ ତ ପଛେ ଆର୍ ଖୁତେ ହେସୁ ଗଛେ କାଁ ବସି। ଓ, ମୁଇଁ ଯାଏ ଦେଖଲେ ଗଛ କାଁ ଖୁତା। ହଏ, ମୁଇଁ ଗଛ କା କାର ମୁହେଁ? ହଁ। ଦିଆନ୍ତେ ମୁଠେ ଖାଇବୁ ବେଲେ। ଯେ ହେନ୍ତା ନାଇଁ ମାମୁ, ହଁ। ଲଙ୍ଗର ଫଙ୍ଗର ବୋଇଲେ, ତୁଇ ତ ଜାନିଛୁ ଆମର ଗାଁ ମା ଫଲସାଗୁଡ଼ା ଏରିଆ ସବେ ଜାନିଛନ୍। ହଁ। ମୁଇଁ ଅଛେ ଛୁଆ ପିଲାର ମା। ହଁ। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ। ହଁ, ତା ଗଡ଼ଗଡ଼ୁଛେ ମୁନୁଷ କେ ଆମର। ହେ ମୁନୁଷ ମଦୁଆ ହେଲା ବୋଲି କରି, ହଁ। ଇ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରମି। ନାଇଁ ମା। ମୋର ମୁଡ଼ା ଦିଛନ୍ ନା ଦେଖ ତ ଛୁଆକେ। ମୋର ମୁଡ଼ା ଦିଛନ୍ ନା ଦେଖ ଆଗେ ତାର ବୁଆ ଥୁତରା ଦେଖ। ତୋର ମୁହୁଡ଼ା। ହେଇ। ଇ ଭିତରେ ବୋଲେ ତୋର ମୁହୁଡ଼ା ହେଇଛେ ରେ, ଉଠ ତ ରେ ମା। ଏନ୍ତା ନାଇଁ ମାମୁ। ହଁ, ହଁ। ହେ ମୁନୁଷ ମଦୁଆ ହେଲା ବୋଲି କରି। ହଁ। ଆରେ ଦେବେନ ଢୁଲିଆ। ହଁ। ସଜର ବସ ଷ୍ଟାଣ୍ଡରେ ରହିବୁ, ନାହେଲେ ବସ ଫେଲ ହେଇଯିବୁ, ଜାଣିଥିବୁ। ଯା ତ ଦେଖଉଥିବେ ତ କଣ୍ଟାମାଲ ଛକେ। ଯେ ହେନ୍ତା ନାଇଁ। ଆ ଦେଖ ତ, ହେ ମୁନୁଷ ମଦୁଆ ହେଲା ବୋଲି ଛୁଆ ପିଲା ଭୁକେ ମାରବୁ। ନାଇଁ ମା। ମୁଇଁ କାଁ କରସି ଜାନିଛୁ? ହଁ। ମୋର ବେପାର କାଣା ଯେ? ହଁ। ତୋର ମାଇଝିକେ, ହେ ତୋର ମାଇଝିକେ, ଇତାର ମାଇଝିକେ, ଇତାର ମାଇଝିକେ, ସେ ତାର ମାଇଝିକେ। ଏନ୍ତା କରି 5ଟା, 8ଟା, 9ଟା, 10ଟା ସକାଳ ବେଲା ଠୋଲ କରିଦେସି। ହଁ। ପଲା ରୁଆ ହଉ, ଚୁଡ଼ଖିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ମାନଙ୍କର ନିକେ ଟୁରୁ ଟୁରୁ ଚାଲି ଯାଏସି। ରେଟ୍ ଫେଟ୍ ପୁଟିଂ ଦେସି। ଆର୍ ତାକୁ ଟିକେ ଠେଲି ଦେସି। ବୋଲେ, ଠେଲି ଦେଲେ, ଆମା। ହେ, ବଡ଼ବାର ତକ୍ ଠେଲବୁ। ହେନ୍ତା ନାଇଁ, ଠେଲି ଦେସି ବୋଲେ ନାଇଁ ବୁଝିଲୁ କାଁ? ଇନେ ଯେତେ ମାଇକିନା ଅଛନ୍ ଆମର ଫଲସାଗୁଡ଼ା ଏରିଆ, ହଁ। ପଚରେ ତାକ ମତେ ନାଇଁ ବୁଝିଲେ କୌଣସି କାମ କରନ୍ ନି। ଆମର ପାଞ୍ଚଖଣି ଏରିଆ ବୋ। ପାଞ୍ଚଖଣି ଏରିଆରେ। ପଚରା ନାଇଁ ଯେ ଅସତ୍ କହିଲା ବେଲେ ତୋର ମୁଣ୍ଡ କାଁ ବସି। ଏ! I, I, I. ପଚରେ ଛାଡ। ପଚରା। ଯେ ନା ଗୋ ବଡ଼ି ମା। ପଚରାସନ୍ କି ନାଇଁ ଆଜ୍ଞା? ଇଟାକୁ ବୁଝିଲେ ଯେ ତମେ କାମ କରସ। ହେଲା? କାର ମୁଆଁ ଇଆଡ଼େ ଝିରପିଟି ସତ୍ ପହଲାନ, ଆଗ ଉର୍ଗିଟେ ହଉଛେ। ଝିରପିଟି ବିହା ହେଲାନ। ହଁ, କିଏ ହେଲେ ବିହା ନାଇଁ ହେବାର ବଲବା କାରେ କାର ମୁଆଁ ହାଡ଼େ ଦେଖ। ଜୁଟୁଛନ୍ ଗ୍ରାହକ ଆମର କମିଟି ଆଜ୍ଞା ମାନେ। ମୋର ଭରସା କାର ଯେ ଇ କମିଟି ଆଜ୍ଞା ମାନଙ୍କର ଲାଗି। ମତେ କାଁ ବସି ଜାନଛୁ? ମତେ 10-20 ଦେବ, ଆମର ମ୍ୟାନେଜର ନୁ ପେମେଣ୍ଟ ପଛେ କାଟି ଦେବ ବସ୍। ହଁ, ଏଇଟା ଦେଇଦେଇଥ। 20 ଟଙ୍କା ଦେଇଦିଅ। 2000 କାଟିଦେବ। ହେ, ତୋର ପୁରା ଚୁଟା କାଟିଦେବା, ମ୍ୟାନେଜର ଦାନ୍ତ ଦେଖାବା। ହେନ୍ତା ନାଇଁ। ଇନେ ଯେତେ ମାଇକିନା ଅଛନ୍, ହଁ। ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ମାଇକିନା ମାନଙ୍କର ସର୍ଦ୍ଦାର ଅଛ? ହଁ। କେତେ ସତର ମାସ ହେଇଛେ? ଠିକ କାଲ, ମୁଇଁ ବାଘ ଧରା ଅଧା ବୟସ ନାସ ଯିବୁରେ ଦେବିନି ଢୁଲିଆ। ମୁଇଁ କେ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କେଁ? ଆର୍ କାଁ ସର୍ଦ୍ଦାର ଅଛେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମୁଇଁ କେ। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମୁଇଁ କେ। ଏ କାର ମାନେ କୁଳ ବି ନାଇଁ ହଲେଇ ପାରବୁ ତ ଦାଦା, ତୁଇ ତ ଜାନିଛୁ। ଆର୍ କାଣା କହେ? ହେନ୍ତା ନାଇଁ ମାମୁ ଗୋ, ହଁ? ଇ ଲଦର ଫଦର କଥା ସବୁ ମୁଇଁ ଜାନିଛେଁ। ଇ ଲଦର ଫଦର କାମ ଦେଖିକିରି ଆମର SHG group ପାର୍ଟିରେ ଇଥର CRP ରେ ପାଇଛେ ମୁଇଁ ଜାନିଛେଁ। ହଁ, ମୁଇଁ ଜାନିଛେଁ, CRP ରେ। ଭାଇ, CRP ବସି। CRP, CRP। ଆର୍ ରାଧାକୃଷ୍ଣ ସେବା ନୀତି ମୁଇଁ କରୁଛେଁ। ଆଗୋ ଦାଦା, ଗାମା ଝୁମୁରୁ ଝୁମୁରୁ ଜାନୁଛେଁ। କାଥି ଲାଗି କହୁଛେ ଜାନିଛୁ ତ, ଏଁ? ଏ ଗୀତା କୁନା ମରୁଥିସି ଭାଲି। ଏ ଗୀତା କୁନା ମରୁଥିସି ଭାଲି, ଗୋ ମୋର ନାଟା, ଏ ଗୋ ମୋର ନାଟା, ଏ ମୋର ନାଟା ରୁଚି ସଏଲି। ଏ ଗୋ କହିଦେମି ଖୁଲା ଖୁଲି, ଏ ଗୋ କହିଦେମି ଖୁଲା ଖୁଲି, ଗୋ ମୋର ନାଟା, ଏ ଗୋ ମୋର ନାଟା, ଏ ମୋର ନାଟା ରୁଚି ସଏଲି। ଯେ ମୋର୍ କାଞ୍ଚା ନା ଗଲା, ମୁଇଁ କାଁ କରମି ସେଟା? ହେ, ଇ ବୁଢ଼ାକେ ନଜର ନାଇଁ ଦେବୁ ରେ, କାଁ? ତତେ କେତେ ଚାଲ ମୁଇଁ ହାତ ତ। ତୁମର ନା ହେଲା କି ନାଇଁ? ଭାଇ। ଧ୍ୟାନ ଦେ ମାମୁଁ, ଖାଇବୁ ମୁଠେ ବୋଇଲେ। ଯେ ମୋର ନା କାଣା ହେଲା? ଏତେ ତ ଲୋକ ବାକ ଚିହ୍ନିଛନ୍ ଜାନିଛନ୍, କି କାର ମୁହାଁ ପଛେ ନାଇଁ ଚିହ୍ନିଛେ, ଦେଖ ଗୋ ଦଦା, ତୁମେ ତ ଅଛ। ଆଏଁ? ଯେ ମାମୁଁ ଇନ ନାଇଁ ନାଇଁ କହିଦେଲେ ପାଞ୍ଚ ରୁକି ଦେବ। ଆଗୋ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ। ଆ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର। ଆଗୋ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ନା। ନାଇଁ ଶିବ ଗୋ, କାଲକେ କାହିଁ ଯିବ ଗା? ଆଗୋ ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ନା। ତୁଇ ଛୁଆର ଉପରକେ ଦେଖ ନାଇଁ, କାର ମୁହାଁ ମୁହଁକେ ଦେଖ ନାଇଁ ଗୋ, ଟଣଉଟା। ଦେବେନ ଢୁଲିଆ ଟଣଉ କାମ ଶିଖିଛେ, ଦେଖ ତ, ଛେଙ୍ଗୁଆ କରେ ଭିତରେ। ତତେ ଦେଖସି ଗୋ ମୁଇଁ। ଇ ମାମୁଁ ଗୋ, ଆଗୋ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ ଗୋ, ଆଗୋ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆଗୋ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆଗୋ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ମା। ଶୁନବ ବଇଲେ ଶୁନ ଗୋ ସୁନା, କହୁଛେ ମୋର ମା। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲେ? କାର ମୁଇଁ ଏତେ ଏତେ କଥା ଜାନିଛେ, ଆଗ କରିକି ଟେଗୁଛେ। ନା ଗୋ, ତମକୁ ତ ମୋର ବଡ ଆଶା ଥିସି। ବିଶ୍ୱାସ କର ଗୋ, ମୂର୍ଖା ବସି। ଯେ ହେନ୍ତା ନାଇଁ ମାମୁଁ, ତୁଇ ନିଜର ଏରିଆ ହେଲେ ବନା ଝର ମାରସୁ, ମୁଇଁ ଜାନିଛେ। ମତେ ଆର୍ କିଏ କହେବା ଲାଗି ଅଛେ କାଁ ବଲୁଥିବୁ, ମୁଇଁ ଜାନିଛେ। ତେ ଝୁମରି ଦେନି କି? ହେଲେ ଅଲଗା ଏରିଆ ଗଲେ ଗୋ, ଇ କାର ମୁହାଁ ଆମା ଗୋ ମୁସା ଡଗରଥିସି, ଟୁଣୁ କଥା ନାଇଁ ବାହାରେ। ଫଲସା ଗୁରା ବୋଲି କେନ୍ତା ହଉଛି ଦେଖୁଛୁ କାଁ? ଯେ ହେନ୍ତା ନାଇଁ ମାମୁଁ ଗୋ, ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଧାଏଁ ଧାଏଁ, ମୁଇଁ ତ ଚାଲି ଆସେ ଧାଏଁ ଧାଏଁ। କାହିଁ ଯାଉଛୁ ରେ ମଶାନ ମୁହାଁ? କାହିଁ ଯିବୁ? ଛି, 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 ଛି। ଇ କେନ୍ତା କରି ଘର ସଂସାର ଚଲାସି ବୋଲି ମୁଇଁ କେତେ ଚିନ୍ତା କରସି ଗୋ। ଇ ତୁଇ ଛେନ୍ଟା କରି ଡରୁଛୁ ମୁଇଁ ଜାନୁଛେଁ। ହେନ୍ତା ନାଇଁ ଚାଲି ଆସେ ଧାଏଁ, ତୁଇ କୁଟୁମ ବାଟୁମ କରିଛୁ ଜାନବୁ। ତୁଇ ତ ଭାତ ମୁଠେ ପାଇଲେ ଖାଇଲୁ, ଆର୍ ଧାନ ଟିକେ ପାଇଲେ ଶୁଇଲୁ। ଇତାର କାଁ ଚିନ୍ତାର କିଛି ନାଇଁ ଗୋ। ଆରେ ସାଣ ପାଲିଆକୁ ପଚରା, ଜାନିଛନ୍ ତୋର କଥାବାର୍ତ୍ତା ସବୁ। ହାଟା ପକେଇଥିସନ୍ ପରା ଗୋ ବଜାର ଭିତରେ ତୋର କଥା। ଯେ ହେନ୍ତା ନାଇଁ ମାମୁଁ ଗୋ, ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିନ ଲେଖିଲେ ପଦ କୁଞ୍ଜରୀ। ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଜୀବନ ଅଛେ ଯେ କେନେ ବଏଲା, ଏନ୍ତା ପିଲାର ସାହସ ଟିକେ ରହେସି ଅଲଗା। ଆର୍ ମାଇକିନା ଟୁକେଲ ମାନଙ୍କର ସାହସ ରହେସି ଅଲଗା, ପଚରେ ଦେ। ଯେ କାଁଥି ଲାଗି କହୁଛେ ଜାନିଛୁ? ହେ ଦେଖ ତ, କିଏ ଗୁଟେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦଉଛି। ହେ ଡାକ ଶୁନଲା ବେଲେ କେନ୍ତା ଲାଗୁଛେ ଜାନିଛୁ? ମୋର୍ ଛାତି ଲଞ୍ଜ ଲଞ୍ଜ ଥରି ଯାଉଛେ। ଜାନିଛୁ ବୋଲେ କହିଦେ ଜିନିଷ। ଥୁକି ଦେଲେ ଡର ଛାଡ଼ସି। ମା ଗୋ, ବୋଲେ ଜାନିଛୁ। ଯା ଗୋ, ସତ୍ କଥା ଜାନିଛୁ ବୋଲେ କହିଦେ ଜିନିଷ ଦେମି। କାଣା ଦେମି, କାଣା ଜାନିଛୁ? ଆମର ଫର୍ସାଗୁରା ଭାଟିଟା ଦୁଇଟା ମଗେଇ ଦେମି, ଢେକିଲି ଦେବରେ ଛଟକା ହେଇ ପଡ଼ିଥିବୁ ହାଇସ୍କୁଲ। ଯେ ମାମୁ ଗୋ, ଆଗୋ ସୁଲିଆ ଡଙ୍ଗର ତଲେ, କି ମାରୁଛ ବିଜୁଳି ଗୋ ମୋ ଧନ ମାଲି। ଦେବେନ ଢୁଲିଆ, ତୁଇ ହେବୁ କି ନାଇଁ ବସି? ଆଗୋ ସୁଲିଆ ଡଙ୍ଗର ତଲେ, କି ମାରୁଛ ବିଜୁଳି ଗୋ ମୋ ଧନ ମାଲି। ଏ ମତେ କିଏ ଡାକୁଛେ ମା? ଦିଅ ଗୋ, ଉଠେଇ ଦିଅ ଟିକେ ଆମର ତାକୁ, ଦେଖିବେ ଟିକେ। ଆଁ? ପାନ୍ ନାଇଁ ଖାଇବ ଗୋ, ତଣ୍ଟି ସଟକି ଯାଏସି। ମା ଗୋ, ହେଥିଲାଗି ପାନ୍ ପାନ୍ ଦିଶୁଛେ, ମୁଇଁ ଜାନୁଛେଁ। ଯେ ମାମୁ ଗୋ, ଆର୍ ସୁଲିଆ ଡଙ୍ଗର ତଲେ, କି ମାରୁଛ ବିଜୁଳି ଗୋ ମୋ ଧନ ମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ମା ଗୋ, ବାସନା ଫିଟି ଯାଉଛେ। ପାନଖିଆ ବାସନା ଜାନିଛୁ? ମାମୁ ଗୋ, ଆର୍ ଛୁମକୁ ଛୁମା ପାରି ବଜାରୁ ରେ ଆଇଲୁନି ଗୋ ମୋ ଧନ ମାଲି। ଛୁମକୁ ଛୁମା ପାରି ବଜାରୁ ରେ ଆଇଲୁନି ଗୋ ମୋ ଧନ ମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବୋଲି। କିଏ ଡାକୁଛେ ଦୁତି ଦୁତି ବୋଲି। ଆର୍ କିଏ ଡାକୁଛେ ଦୁତି ଦୁତି ବୋଲି। ମାମୁ ଗୋ, ଆଗୋ କଲି ତୁରେ କଲି ସୁରେ ପିପୁଛ ରସ। ମାମୁ, ଇଥର ଆମର କେ ଚିହ୍ନାର କି ଜଣାର ଯାର କି ଡାକ ଦେବା ଗୋ ତିନ ଥର ବା। ହେ ଗୋପାଳପୁର ଛୁଆ ବାବୁ ହେଇଥିବେ କାଁ ବୋଲୁଛି? ଯା ତ ବାବୁ ନିକେ ଯିମା। ନାଇଁ ଡାକି ବୋଇଲେ ଆମର ଏ ଫସା ପୁରା ଛକା ଟିକେ ଛାଡ଼ି ଦେବୁ। ନାଇଁ ଗୋ, ସକାଳ ବେଲା ହାଟ ହଉଛି କି ଆମର ଗାଁ ଲୋକ ନାଇଁ ଥିବେ। ତାଙ୍କର ସାଙ୍ଗେ ବସିଥିମି ଆଜି। ଚାଲ ଯିମା ଚାଲ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ହଲୋ ମାମୁଁ, ଇଟା ସେ ବାବୁ। ଇଟା ସେ ବାବୁ। ଇଟା ସେ ବାବୁ, ମୁଇଁ ହଉଛେ ଡାବୁ। ତୁଇ କାଣା ଡାବୁ? ଇ ତିହାର ବାର ଦିନ ବି କୁକୁରା ଡାବୁଛୁ? ହଁ। ମା ଗୋ, ତୁଇ ଫସା ଗୁରାର କୁକୁରା ଡାବୁଛୁ କି? ହଁ। ହେନ୍ତା ନି ମାମୁଁ ଗୋ, ହରସାନନ୍ଦ କୁମର ବୋଲେ କଲା, ପଏଲା ଦି। ହେଲେ ଦାନ୍ତ ମୁଠ୍ ଚାପି ଦେଇଛେ, ଡୁକ୍, ଡୁକ୍, ଡୁକ୍ ଦେଖୁଛେ ଦେଖୁ। ପଚରେ ଦେସି ନି କେଁ, ଏ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ନା ଗୋ ବାବୁ, ମତେ ଡାକିଛେ ଯେନ୍ ବଡ଼େ ଚିନ୍ତା ଲାଗୁଛେ। କାଥି ଲାଗି ଜାନିଛୁ? ବଡ଼ା ଡର ଲାଗୁଛେ ବସି। ପିଲାକେ ପଚରେ ଦେସି। ଯେ ମାମୁଁ ଗୋ, ଆଗୋ ଦୂତୀ ବୋଲି କିମ୍ପାଇ ଡାକିଲ? ଆଗୋ ଦୂତୀ ବୋଲି କିମ୍ପାଇ ଡାକିଲ ହନ? ଇଟା କାଣା ହେଲା ଗୋ? ମାମୁଁ ଗୋ, ମତେ ବଡ଼ା ଡର ଲାଗ୍ସି। କାଥି ଲାଗି ଡରୁଛି ଜାନିଛୁ? ଛୁଆ ପିଲାର ମା କିନି ଗୋ, ପିଲା ଡାକ୍ ଶୁନିକିରି ରହି ନାଇଁ ପାରନି। ହେତି ଲାଗି ତ ଖାଉଛୁ ଗୋ ମୁଠା ମୁଠା, ଇ ଗୁଟେ କଥା। ମାମୁଁ ଗୋ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। ଛାଡ଼, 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 ଛାଡ଼। ମାଇଲା ରେ ପୁରା। ତୁଇ ଯେନ୍ତା ହାତ ଧର୍ ବେଲେ ଗୁଡ଼ ଟେକୁଛୁ। ଏ ଭଗବାନ। ଆର୍ ରଖି ଦେଇଥିଲୁ କାଁ ଗୋ ବୁଆ, ତୁଇ ତାର୍ ଫାନ୍ଦେ ପଡୁଛୁ, ଦେବନୀର୍ ଫାନ୍ଦେ। ସମାନ ଦିଛେ, ମୁଇଁ ବାଙ୍ଗରିଟା ନାଇଁ ଜାନବାର୍, ମୋର୍ ଗୁଡ଼ ହାତ ସବୁ ସମାନ। ନିଜରି ପଡୁଛେ ରେ ବୁଆ। ଝାଲ ନିଜରି ପଡୁଛେ। ଏ ଦେ ଗୁଟେ ଥିଲା ନ, ଟେକି ଦେଖ ତାର୍ କେନେ ହେଇଥିତି ମାମୁଁ। ହେନ୍ତା ନାଇଁ ମାମୁଁ ଗୋ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ଦୂତୀ ବୋଲି କିମ୍ପାଇ ଡାକିଲ? ଦୂତୀ ବୋଲି କିମ୍ପାଇ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ। କହୁଛେ ଜାନିଛୁ? ଇ ପିଲାର ବିଚାର ଆଚାର ଅଛେ କି ନାଇଁ କହ ତ? ଇ ଜାନୁଛେ ଦୁତି ଛୁଆ ପିଲାର ମା, ବୁଢ଼ୀ ବୁଢ଼ା ଲୋକ୍, କାଁ କରି ଅଧ ରାତିରେ ଡାକ ଦେମି ବୋଲି ଚିନ୍ତା ଟିକେ ଅରତ ଅଛେ କି ନାଇଁ ଗୋ ବାପି? ଆଁ? ତୋର ଲାଗି ମୁଇଁ କେତେ ଆସେ ଜାନିଛୁ? ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମୃତ୍ୟୁ ପୁରିବା। ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମୃତ୍ୟୁ ପୁରିବା। ପଞ୍ଚାନନ, ବୋଲି କହ ବୋଲେ ପଞ୍ଚାନନ। ଆଗୋ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲୁ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚଢ଼ିକି ଗୋପଲୁଣି। କରି ନାଇଁ ରାସ। ଆଜ୍ଞା ସଜନୀ, ଆଜି ତମକୁ ଗୁଟେ ମନର କଥା କହବାର୍ ଲାଗି ଡାକିଛେଁ। ହଁ, ହଁ। ଆଜି ମୁଇଁ ଘରେ ବିପଦରେ ପଡ଼ି ଯାଇଛେଁ ଗୋ। ସଜନୀ, ଆଜି ମଝା ନଦୀ ଉପରେ ମୁଇଁ ଭାସି ଯିବାର ଉପରେ ଅଛେଁ ଗୋ। ହଁ। ସଜନୀ, ହେନ୍ତା ମଝା ନଦୀ ନୁ ହେସେ। ଆଜି ଦେଖୁ ଦେଖୁ ଦେଲି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ରେ ଦୂତୀ। ସଜନୀ, ଆନେ ହେବାର ଡାକି ଗୋ ଦୂତୀ ମୁଇଁ ହେବୁଛେ ଘାଟି। ଏ ଯମୁନା ଘାଟେ ଥିଲା ହଳଦୀ ମାଖି। ଏ ଯମୁନା ଘାଟେ ଥିଲା ହଳଦୀ ମାଖି ଗୋ ଦୂତୀ। ଚାରିନି ରାତି ଦୂତୀ ପଚରାଲତି। ଯମୁନା ଘାଟେ ଥିଲା ହଳଦୀ ମାଖି। ଯମୁନା ଘାଟେ ଥିଲା ହଳଦୀ ମାଖି ଗୋ ଦୂତୀ। ନେହା କି ଗୋ ଧନ ଦେଇଛେ ଦେଖି। ହେ ସଜନୀ, ବୁଢ଼ୀ ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲର୍ଜ ପର ରେ, ଶାଢ଼ୀ ପିନ୍ଧେ ଲର୍ଜ ପର। ବୁଢ଼ୀ ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲର୍ଜ ପର ରେ, ଶାଢ଼ୀ ପିନ୍ଧେ ଲର୍ଜ ପର। ପାଦେ ମାଖିଥିଲା ଅଲତା, କାଣା କର୍ମି ଏନ୍ତା ଦିଶୁତା ଗୋ, କାଣା କର୍ମି ଏନ୍ତା ଦିଶୁତା। ଋଷି ମୁନି ନାଇଁ ପାରନ୍ ଡାକି, ଋଷି ମୁନି ନାଇଁ ପାରନ୍ ଡାକି ଗୋ ଦୂତୀ। ଆରେ ଯାଇଛେ ଡାକିଲା ସୁନା ଚାନ୍ଦିନୀ ରାତି। ଦେତି ଚୁମାଟେ, ବାବୁ ତିନି ଦେତି ଚୁମାଟେ। ଗୋ ବାବୁ ତିନି ନି ଦେଇ, କାଣା ୟମ୍ମା ୟମ୍ମା କରୁଛ ଯେ? ନି ଦିଆ ଦି କରି ଗୋ। ତୋର ମୁଡ଼େ ନି ଖା, ତୋର ମୁଡ଼େ ତ ଢେଣା ଢେଣା ଅପୁନ ଥିସନ୍ ଗୋ। ସୟାନୀ। ମୁଇଁ ଦେଖ, ଯେନେ ବି କହେସି ସତ୍ କଥା କହେସି। ଜାନ, ତାର ଉପରେ ବିପଦ ପଡ଼ିଛେ। ଇ ବିପଦ ପଡ଼ଲା ରେ ଦେବେନ ଢୁଲିଆ। ପାଞ୍ଚ ଲୁକେ ହସି ଦେବୁ, ମୁହଁ କାର ଫିର ସେ କେନ୍ତା। ଆଗୋ ରଜା ଘରର ପିଲା ବଡ଼ସନ୍, ଲୋକ୍ ହସବେ ବୋଲିକରି ମୁଇଁ ମୋର ଦୁଃଖ କେ ଭିତରେ ଚାପିକରି ହସୁଥିସି, ମୁଇଁ ଜାନଛ। ସୟାନୀ, ଆଗୋ ଦୂତୀ, ତମର ମୁହଁକେ ଦେଖିକି ତ ମତେ ହସା ଲାଗି ଯାଉଛେ। ମତେ କାହିଁ ଦେଖୁଛୁ? ଏଟାକେ ଦେଖିଲେ ତ ମତେ କୁକୁର ଭଳିଆ ଲାଗ୍ସି। ସୟାନୀ, ଆଗୋ ଗାଲ ତିଲେ ରସି ଚିନାଟେ, ବାବୁ ତିନି ଦେତି ଚୁମାଟେ, ବାବୁ ତିନି ଦେତି ଚୁମାଟେ। ଧରି କହୁଛେ ତତେ, ଆନି ଦେଗା ସେ ରାନୀକେ ରେ, ଆନି ଦେଗା ସେ ଧନକେ। ଉଗ୍ରସେନ ଭାବୁଅଛେ ରାତି, ଉଗ୍ରସେନ ଭାବୁଅଛେ ରାତି ଗୋ ଦୂତୀ। ଆରେ ହେବେ ତାକିରେ ସୁନା ଦେଇଛେ ଦେଖି। ଆଜ୍ଞା ସୟାନୀ। କାକା। ମୋର୍ କାକାକେ ଦେଖିବୁ ଯେନ୍ତା ଆରି କୁତ୍ତାକେ ଦେଖିବୁ। ଏ ତାର ଗୁଲିଆ ଗୁଲିଆ ଫୁଲକେ ଗଲେ, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା, ମୋର ଦୂତିକା। ମୋର୍ ଇନ ଦାଦା ଗୁଟେ କହିଛନ୍, ଫରମାଇଶ କରିକିରି ବନେଇ ବେଲେ ଗଲେ ନ ମତେ। ସୟାନୀ, ଏ ତାର ଗୁଲିଆ ଗୁଲିଆ ଆର ଫୁଲକେ ଗଲେ, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା, ମୋର ଦୂତିକା। ଯେନ୍ ଟିକଲି ଟିକାଟେ ଛୋଟଟା ଗୁଟେ ମୁହେଁ ମାଖିଥନ୍ ଗୋ, ଝଲ ଝଲେଇ ଯାଉଥାଏ। ଆରେ କହ, କହ ଗୋ, ହେତା କହ ଗୋ, ହେ ରାନୀ କାଖନ ଯେ ମୋର୍ ସାଙ୍ଗେ ଠିକ୍ ହେତା। ଅନେକ କଥା କହୁଛୁ ବାବା। ଜୁଡ଼ି ବଣିଆ ହେତୁ ବୋଲଛେ। ସୟାନୀ, ଆରେ ଗୁରିଆ ଗୁରିଆ ଫୁଲକା ଗଲା ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଆରେ ଗୁରିଆ ଗୁରିଆ ଫୁଲକା ଗଲା ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ କହ, ହେତା କହ, ହେ ରାନୀ କାଖନ ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ କାଖନ ଯେ ମୋର୍ ସାଙ୍ଗେ ଠିକ୍ ହେତା। ସୟାନୀ, ଆଗୋ ଲାଲ ବ୍ଲାଉଜ, କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ। ଆମର ସନ୍ତ ଜାନି ଦେଖି କରି ଗୋ ହେଇଗଲେ ପାଗଲ। ହେଟା ଗୋ ହେ ତଳେ ଦେଖ, ଯୋ ଏନେ ଗେଟ୍ ମୁହେଁ ବଇଛନ୍। ଆମର ସନ୍ତୋଷ ଜାନି ରେ ଆଜ୍ଞା। ହଏ, ହଏ। ଆଗୋ ଲାଲ ବ୍ଲାଉଜ, କଟନ ଶାଢ଼ୀ, ଫୁଲକା ଫୁଲକା ଗାଲ ଗୋ। ଦୂତୀ ଗୋ ଲୁବଲୁବିଆ ଗାଲ। ଆମର ସନ୍ତ ଦାଦା ଦେଖି କରି ଗୋ ହେଇଗଲେ ପାଗଲ। ଛି, ତମର ଘରେ କାହିଁ ନାଇଁ ବୋଲଛ? ଆର୍ କହେ ବିପିନ କେନ୍ତା ହେତା, ହେତାକେ ଭଟଲେ ଛୁନା, ଚକେ ଗୋ ଦୂତିକା, ଦୂତିକା, ମୋର ଦୂତିକା। ଇ ଦାଦା କହୁଛନ୍ ଇଟା, ମୁଇଁ ନି କହେବାର୍, ସିନା ଜଗା ଭେଲେ କେନ୍ତା ହେତା ହୋ ବୋଇଲେ ମତେ। ଏ ହଏ। ତି ସବୁଆଡ଼େ ସୁଖା ବିକି ଆଇଛୁ ମା, ମୁଇଁ ଜନା ପଡଲା। ଏ ମା, ଷାଣପାଲି, କୁଥାଲି, ଡକରା। ଆରେ କହେ ହେବି ପିନ୍ କେନ୍ତା ହେତା, ହେତା କେ ଭେଦଲେ ଛିନା ଚକେ ଗୋ ଦୁତିକା, ଦୁତିକା ମୋର ଦୁତିକା। ସାରା ପାଲେ ବୋଲଛୁ। ସଜନୀ, ଦେଖିକରି ସୁଗା ବିକି ଆନବ। ଆରେ କହେ ହେବି ପିନ୍ କେନ୍ତା ହେତା, ହେତା କେ ଭେଦଲେ ଛିନା ଚକେ ଗୋ ଦୁତିକା, ଦୁତିକା ମୋର ଦୁତିକା। କହ କହ ଗୋ, ହେତା କହ ଗୋ, ହେ ରାନୀ କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ତୁମେ ବାକି କଥା ଛାଡ଼ି ଦିଅ। ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲି ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖାଲେ ବେଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛି, ମୋର ମାଇକେ ଖାନି ଦେବ ବୋଲିକରି। ଓହୋ, ସେ ତେରି କଥା କେ କହୁଛି। ଓହୋ, ସେ ତେରି କଥା କହୁଛି। ଆଁ? ହଁ, ବାବୁ। ହଁ। ହେଥିଲାଗି ମତେ ଡାକି ଦେଇଛ। ହଁ, ହଁ। ଛି, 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 ଛି। କାଁ ହେଲା? ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେଲି ନ। କେବନୁ? କେବନୁ ବୋଇଲେ, ହେଇଗଲାନ 6 ମାସ ଖଣ୍ଡେ। 6 ମାସ। ପିଲା, ହଁ। ଦୁତିକେ 6 ମାସ ହେଇଗଲାନ, ଆମେ ନାଇଁ ସୋର୍ ପାଇବାର। ମୁଇଁ ହେଲେ କେବେ ସୋର୍ ପାଇଛେଁ? ଗଲା ମାସେ ଅଛେ। ପିଠା ମୁଡ଼ା ଖୋଇଯିମା। ଖୁତରା ଖୋଇ ଯାଉଛେ। ଇ କାନ୍ଥଲାରୁ ନି ଉଠା। ଆରେ ଦୁତିର କାମ କବାର ଛାଡ଼ବାର 6 ମାସ ହେଲାନ ବୋଲଛନ୍। ଦେଖୁଛୁ ଗୋ, ଦେଖୁଛୁ। ସଜନୀ, 6 ମାସ କେ ବର୍ଷେ ସେ କଥା ଛାଡ଼। ଆଜି ଘାଜ ମୋର ମାଇକେ ଆନିଦେବ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କେନ୍ତା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ୍ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହିବ ଯେ, ଏ ହେ ଟାର୍ଗେଟ ବାଲା ଛୁଆ କୃଷ୍ଣଟେ ଆଇଥିଲା ରେ ଆମର ପାଖପାଖି ଏରିଆ କେ। ହଁ। ମତେ କୋନ୍ ଘାଟେ ନ ଘାଟେ କଥା କହତେ। କି କହୁଛ ମନେ କି ଅନ୍ତ କହୁଛ, ବିଷ ଖାଇବି, ମରା ଖାଇବି, କି ଭଗବାନ ମାନେ ଏନ୍ତା କାମ କରେ, ଆମର ନରମଂସ ମାନେ ଟାର୍ଗେଟ କରି। ତୁମେ କାଣା କହବାର୍ କେ ଚାହୁଁଛ? ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ସେ ବର୍ଷା, ବୁଝିଲ? ବର୍ଷା, ବର୍ଷା କି ତ ଆମେ ତିନଟା ଛୁଆ ଲୋକ ବା। ଆମେ ପରା ପେଟ ପିଟି ପିଟି ଘରକେ ଆଇଛୁ, ଆମର ମନ ଜାନ। ଆଜି କୁଟି ଦେଲୁ ମା ସେ ସେଥି। ଆସରାଲ କେ ଆଗୋ ବାବୁ, ଅମକା ହେଇଛେ ବୋଲିଦେଲୁ। ତୁଇ ସେନ୍ତାଟା ଗୋ। ମୁଇଁ ତତେ ଠିକ୍ ଚିହ୍ନିଛେଁ। ହଁ। ସଖା, ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି। ବାଜି ଗଲା ଗିନି। ବର୍ଷି ଯାସି ପାନି ମୋର ଦୁତି ନନି। ଗରିଆର ଉପରେ ବାଜି ଗଲା ଗିନି। କଥା ମାନି ଦିଦି ବରା ଠାକୁର, ଆଉ ଏତି ଅଛି ବୋଲି ନାଇଁ କରବ ପର। କଥା ମାନି ଦିଦି ବରା ଠାକୁର, ଆଉ ଏତି ଅଛି ବୋଲି ନାଇଁ କରବ ପର। ଛଲ କରୁଛେ, ଆରେ ଛଲ କରୁଛେ, ଛଲ କରୁଛେ ଯମୁନା ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନା ପାନି ମୋର ଦୁତି ନନି, ଆରେ ଗରିଆର ଉପରେ ବାଜି ଗଲା ଗିନି। ଭାଇ, ମଜା ନାଇଁ ଚଲେ ବୋଲଛ। ଆରେ ତ୍ରେତୟାରେ ବର୍ତ୍ତାଇଥିଲେ ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବୁଝିପାରିଲ? ସଜନୀ, ସେଇ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ରୂପରେ ତମେ ଜନ୍ମ ହେଇଥିଲ। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆରେ ସମର୍ଥ ଯଜ୍ଞ କନା ଗୋ ହେଇ କନିଆ ବର। ଆଜ୍ଞା ସ୍ୱାମୀ। ସେ ତ୍ରେତୟା ଯୁଗର କଥା। ଆମେ ବୋଲି ଆଇଛେ। କାକେ ମାନେ? ଆମେ ସୁ। ହେ, ତମେ ସୁଆ ବାନି। କେନ୍ତା ସେ ସ୍ୱାମୀ? ହଁ, ତାର ମା ତ ସ୍ୱାମୀ ମାନେ, ଆମେ ଦୁଇ ଲୋକ ପୁରା ପତି ଆର୍ ପତ୍ନୀ। ହେଟା ତ୍ରେତୟା ଯୁଗର କଥା। ଯେତେବେଲେ କି ରାମଚନ୍ଦ୍ରଙ୍କ ପାଖେ ସୀତା ନି ଥାଇ ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣ ପିଣ୍ଡ ନିର୍ମାଣ କରାଗଲା, ତାକେ ଜୀବନ୍ୟାସ ମନ୍ତ୍ର ଦେଇକି ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ। ଦ୍ୱାପର ଯୁଗରେ ଦୂତୀ ରୂପରେ ତମେ ଜନ୍ମ ହେବ, ଆର୍ ରାଧାକୃଷ୍ଣଙ୍କର ସେବା କରବ। ପ୍ରଥମରେ ତୁମର ମୋର ଭେଟ ଘାଟ ହେବା, ତାପରେ ରାଧାକୃଷ୍ଣଙ୍କର ସେବା କରି ତୁମର ଦିନଟା ଯିବା ବୋଲିକିରି ଆଶୀର୍ବାଦ ବରଦାନ ଦେଇଥିଲେ। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ଛି, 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 ଛି। ଭଏଁସା, ଭଏଁସା ଗନ୍ଧେଇ ଯାଉଛନ୍ ସେମାନେ ପରେ ଫେର୍। ଏଁ? ସେ ଜାନି, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ରାମ, ଆର୍ ଅସମର୍ଥ ଯଜ୍ଞ କଲା ଗୋ ହେଇ କନିଆ ବର। ଝଗଡ଼ା ଲାଗୁଛେ ନି ବାବା? ଶୁଇ ଦେ, ଶୁଇ ଦେ। ଆଇସ୍କ୍ରିମ ଖାଇବ? ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞ କଲା ହେଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞ କଲା ହେଇ କନିଆ ବର। କେତେ ଲୋକେ ଭାଗବତ ଜାଣିବ ଦୂତୀ, କେତେ ଲୋକେ ଭାଗବତ ଜାଣିବ। ସଜନୀ, ଯୁଗକୁ ଯୁଗ ଏହି ମତେ ପରମାନନ୍ଦ ହି ଜଗତେ। ଯୁଗକେ ଯୁଗ ଅବତାର ନେଇକି ଆମେ ଜନ୍ମ ହଉଛୁ, ତେବେ କେନ୍ କଥା କି ଚିନ୍ତା କରୁଛ, ରାଧାର ପାଖେ ନେଇ ଯା ବୋଲିକରି। ହଁ। ବୋଇଲେ? ଯଦି କୃଷ୍ଣ ତୁମର ଭଗବାନ, ହଁ। ତାଙ୍କ କଥାରେ ପଚରାମି। ମତେ? ଆଗରୁ ପଚାରିଥିଲେ ଏଇ କଥା ହେଇଥିଲା କି? ମୁଇଁ କାଁ ବଲବ ନାଇଁ, କାଁ ବଲବ କରି? ଆଚ୍ଛା, ପଚର। ମାମୁ, ପଚରାସି ପିଲାକେ ନି କାଁ? କାଣା ପଚରାମି ଜାନିଛୁ? ଆର୍ କେନ୍ଥି ଲାଗି ନାଇଁ ଯା ବୋଲୁଛେ ଯେ? ହେ ଗୋ ନନ୍ଦର ପୁଅ, ହେ ମା ଗୋ ନନ୍ଦର ପୁଅ, କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। କଲା କଲା ହେନ ବଇଛେ ଆର୍ କଲା କଲା ହସେଇଛେ ନାଇଁ? ନି ଉଠାବୁ ଶୁଇଲା ନୁ ଜାନିଛୁ? ଆଁ? ଭିତରେ ଦେଖ ଚିନ୍ତା ଶୁଇଲା ନୁ ଫୁକା ମାରୁଛେ। ହଁ, ମାରିଦେ, ମାରିଦେ। ପୁରା ଦୁତି ଛୁଆ ବୋଲେ ରେ। ମାମୁ ଗୋ, କହିମି ତ, ହେ ଗୋ ନନ୍ଦର ପୁଅ, କଥାଟା ଖୁଲି କରି କହ ଗୋ। ନି ଦେଖ, ମତେ ପିଲାକେ କେନ୍ତା ଲାଗୁଛେ ଜାନି। କେନ୍ତା ଦେଖୁଛେ ତୁ? ମାମୁ, ମୁଇଁ ଯେନ୍ତା ପଇସା ଲୁବିଟା, ତୁଇ ବି ପଇସା ଲୁବିଟା କମୁଛେ। ହାଁ? ତୋର କି କୁଟୁମ ବାଟୁମ, ମୁଇଁ ଜାନୁ ଛୁଆ ପିଲାର ବା ଦେଖ, ମୋର ଛୁଆ ତୋର 3 ଦର୍ଜନ ଛୁଆ ଦେଖ। ହାଁ? ଇ ପରେ ପଇସା ମୋର କେ, କାର ମୁଆଁ। 3 ଦର୍ଜନ ରେ। ହେ ତାନେ ମାମୁ ଗୋ, ହେ ଗୋ ନନ୍ଦର ପୁଅ। ଓ, ସବୁ କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ପୁରା, ପୁରା। ମାମୁ, ଆମେ ଦୁଇ ଲୋକ ଯଦି ମୁଖୁନା ଦିଆ ବୁଲେଇ ଯାଏତା, କେତେ ଖାଏତା? ମୁଇଁ ବ୍ୟାଗ ମୁନା ଧରିଆ, ତୁଇ ଯେ ଗୁଁ, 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 ଗୁଁ କରୁଛୁ। ମତେ ବିଶୁରିଆ କରିଦେଲ ତ ଦାଦା। ଜୟ ମାମୁ ଗୋ, ହେ ଗୋ ନନ୍ଦର ପୁଅ, ହେ ଗୋ ନନ୍ଦର ପୁଅ। କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ସବୁ ଜନ୍ତୁ ପଶୁ ଲମ ଲମ ହେଲେ, ଯୁଡ଼େ ଜନ୍ତୁ ପଶୁ ନି ମାନନ୍ ମନୁଷ ଆର୍ ବେଙ୍ଗ। ମନୁଷ ଆର୍ ବେଙ୍ଗ କେବେ ପଶୁ ନି ମାନନ୍। ଆରେ ମୋର କଥା, କରି କରାଉ ଥାଇ ମମ ଅନ୍ୟ କେହି ନାହିଁ। ମୋ ମାୟା ମତେ ଉପଜର କାହିଁ ଜାଣିବ ନର, ଛାର ତୁମେ ତ ଅତକ୍ତି ବାନର। ଠିକ କଥା। ଆମେ ବାନର ଲୋକ ନା। ହେଲା, ଚାହିଁ ଦେଖ। ଏ, ତେରେ କହେ କୃଷ୍ଣ, ଏରା ପିଲାଟେ ରେ, ଗୋପପୁର, ଏଡ଼େ ବଡ଼ ଗୋପପୁର ସମ୍ବଲପୁର। ଓହୋ। ମୁଇଁ ଏରା ପିଲାଟେ କେଭେ କେନା ନାରୀ ରୂପ ହେନି, ସେ କଥା ଛାଡ଼। ହଁ। ତୁମେ ଏରା ପିଲାଟେ ହେଇକରି ଫୁଦୁ ଫୁଦୁ ଡେଗୁଛ କି ନାଇଁ, ଏଇଟା ନି ହେଲା। ମାଟିଆ ଏରା ପିଲା। ତମେ ମାଟିଆ କହିଦେଲା କାଁ କହିଲା? ଖାଲି କାହିଁ ଲାଗି ମୋର୍ ବଂଶ ଦୁର୍ବଳିଆ ବୋଲି ଏରା ଭିତରେ କାମ କରୁଛେ ମୁଇଁ। ନା ଲାଗା ମୁଇଁ ଏରା। ନାଇଁ, ନାଇଁ, ମାଗନ। ହଁ, ଦୁର୍ବଳିଆ ହେଲା ବୋଲେ କାଁ କରବୁ? ନିଜେ ବି ଧରତି ଆର୍ ପତ୍ତା ଗୁଡ଼ା ବଜାକି ଯାଏ। ଆର୍ କେନ୍ତା ସେ ଚେୟାରରେ ବଇଛେ? ଆମର ମାଇକିନା ଟା ମାଇକିନା, ମୁଇଁ ମାଇକିନା। କେତେ ଅଛି? ସକାଲୁ ଟୁରି ଯଦି ଏନ୍ତା ହେଇକରି ଯଦି ଘରକେ ନି ଗଲୁ ବୋଲେ ଜାନବୁ। ମା, କେବେ ତ ମୁଇଁ ଏନ୍ତା, ନା ଗୋ ମାଷ୍ଟର, ବାଦଲର ବାପା, ଜାନତ କି? ସବୁଦିନ ମୋର୍ ମୁସ ଲାଗି ମୁଇଁ ଆଗରୁ କୋନ। ଠିକ ଅଛି। ମୁଇଁ କେତେ ମତେ ଯାକେ କହିବ? ଠିକ କହିବ। କେତେ ହେବ, କେତେ ଗୋ? ମା ଗୋ, ମୁଇଁ କେତେ କୁଟନୀତି ବେଲେ ପଟି ଚୁରେ ବସନ ଆମର ଏରିଆ। ଓହୋ। ଦେଖଲା କେତେ କୁଟ ମତେ କୁଟିଟା, ବାଡ଼ିଟା, ଧରିଟା। ଜୟ ରାଧେ। ମତେ କୁଟି ନାଇଁ ପାରବୁ। କାଁ ବୋଲମୁ? ହେଲା, ଆମର ଏରିଆ ଆଇଛ, ମତେ କୁଟି ନାଇଁ ପାରବୁ। ମତେ ସବେ ହାରେ କୁଟି ଦୁତି ଯାଉଛେ ବୋଲେ, ଜାନି? ମତେ ବାଙ୍ଗରି ଦୁତି ବୋଲେ। ହଁ, ଏଇଟା ଦାମରି ଦୁତି, ହଁ, ଦାମରି ଦୁତି ବୋଲ। ବାଙ୍ଗରି ଦୁତି ବୋଲ। ବାବୁ, ଜଣ କି ଯାହାର ଦରକାର ନାଇଁ ନ। ହେଲେ କଥାରେ ତ ଗୋଟେ ଜ୍ଞାନ ଦଉଛେ, ଶୁଣ। ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନାଇଁ ମିଲେ ବସବାର ଲାଗି। ଏ, ଛାଡ଼, ଛାଡ଼। ଯା ସାଡ଼େ ଘୋଷ। ସତେ ଢିଲା ମିତା, ଛାଡ଼, ଛାଡ଼। ବାବୁରେ, ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ରମ୍ଭା କି ତେନେ ସୁଆଦ ଗୋ ଦୂତିକା, ଆର୍ ମୁଖେ ଲଜ୍ଜା ନାହିଁ ତୋର। ବାବୁରେ, କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ଯାର ଲାଙ୍ଗୁଏଜ ବ୍ୟବହାର ଠିକ ନି ନ, ଯାର ମତି ଗତି ଠିକ ନି ଥାଏ, ସେନ୍ତା ଲୋକ ଜଣେକର ପିଢ଼ାକେ ଯାଇକରି ବସଲେ ବି ତୁଇ ଇନୁ ଭାଗ ବସ। ହଁ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରୁଚେ ବେଦ। ଗୁଟେ ମୁରୁଖର ଆଘେ ତୁଇ ଯେତେ ପୁରାଣ ଗା, ଇଟା କେନ୍ତା ଦୁତି? ତିନିଶର ବାବା ଇନୁ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚେ, ରମ୍ଭା କି ଜାନେ କୁଳର ସ୍ୱାଦ। ରମ୍ଭା ମାନେ ହେ କୋଦଲ ଗଛ। କୋଦଲ ଗଛ ବୁଝବେ, କୁଇଲି ହେତିଆ ଡାଲା ଡାଲା ଗାତି ବୁଝେ ଯେ, କାହିଁ କୋଦଲ ଗଛ ଆର୍ କାହିଁ କୁଇଲି, କାହିଁ ଦୁତି, କାହିଁ କୃଷ୍ଣ, କାହିଁ ବୁଢ଼ୀ ମାଝି, କାହିଁ ଛାମା ପିଲା, ହାମା ହେ ଦେବୁ। ଜାନବା? କଥା କହୁଛେ, ହେଟା ଶୁଣୁଛୁ, ତୋର ପୁତୁରା କାଁ କରି? ହେଁ? ତୁଇ ମନୁଷ କି କାଁ କହ ତ? ମନୁଷ? ତୁଇ କେନ୍ତା ମନୁଷ ତ? ତୁଇ ତ ଲୋକଟେ। ମନୁଷ ବୋଲଛେ କାର ମୁଆଁ ତ। କାଁ କରି ଅଜା ପିଲାଟା ଡାକୁଛେ, ମରିଯିବା, ହଜିଯିବା, ତରସିଯିବା, ବୁଢ଼ୀ ମରବା, ଉତ୍ତି ହେବା, କେନ୍ତା କାଣା ହେବା ବୋଲିକିରି, ବୁଢ଼ୀ ମାଝି ଛୁଆ ପକେଇଦେଲି, ମୁଁ ସବ ଛାଡ଼ିଦେଲି, ଆର୍ ଆଜି ଯେ ମତେ ବିଟପୀ ଲମ୍ପଟି, କେତେ ପ୍ରକାର, କେତେ କଥା କହିଲା ମତେ। ହଜୁ, ଆଇଲ ଯେ କାଁ କଲ ଗୋ? ଦେଖ ହଉ। ବାଦଲର ବାପା। ବାଦଲର ବାପା ନାଇଁ, ମୁଇଁ ଡାକିଦେଲି ଯେ, ଦୂତୀକ ରାଧାର ପରକେ ଯିବ ବୋଲେ, ମୁଇଁ କେତେ ଗୁନଗୁନା ସବୁ ଶୁଣାଇ। ଓ, ବାଦଲର ବାପା, ଯୁଆଡ଼େ। ରସ ଢାଲି ଦେ। ନାଇଁ, ନାଇଁ, ମୁଇଁ କେତେ ଗୁନଗୁନା ଶୁଣୁଥାଇ, ମୋର ମନର କଥା କହେନି, ଫେର ବି ବୁଝି ନି ପାରିଲେ କେନ୍ତା ବାଜି ହେଇଥିବୁ ଗୋ? ହଁ। ବାଙ୍ଗରିଟା। ଘରଟା ଖାଇ ଖାଇ କରି ଖାଲି ଦିହି ଧରିଛୁ। ଘରଟା ଖାଇ କରି ଦିହି ଗା ଧର ତ ଦେଖତି। ମୋରଟା ଖାଲି ଖାଇଦେ ଶୁଖି ଯିବୁ। ଖାଲି ମୋରଟା ଖାଇଦେ ଶୁଖି ଯିବୁ। ହେଥିଲାଗି ଆଜିକାଲି ଦୁନିଆରେ କେତେଟା ମନୁଷ୍ୟଙ୍କୁ ବିଶ୍ୱାସ ନାଇଁ କର। କାକର ଗୁଡ଼ିଆଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆକେ ବିଶ୍ୱାସ। ଇ ଦୁତିର ମେତାର କେଛ ଗୁଡ଼ିଆଙ୍କୁ ବିଶ୍ୱାସ କରିବୁ, ଇଆଡ଼େ କେନକିଟା। ହଁ, ଦିଆ କେ ଦିଆ, ନଦିଆ କେ କାଟ ଦିଆ। ହଁ, ଏତାଙ୍କୁ ବିଶ୍ୱାସ କଲୁ। ଆହାରେ, ତୋର ବୁଆ ମା ପଚରାଲେ ନାଇଁ, କିଏ ନାଇଁ, କାହାର ଘର ଆଗରେ ଖାଇବାକେ ମୁଠିଏ ଘରେ ଦେଲୁ। ନିଜର ଖାଇବା, ନିଜର ପିଇବା, ନିଜର ଚୁଲିରେ ହଗି ଦେବା ପରବା, ଆଜକାଲ ଲୋକମାନେ। ହଁ, ଖାଇବା ପିଇବା କେତେ ବାର ଚାଟ ଦେଇଦେବୁ, ଏ ବିଚରା କେନାଡା ଯିବା। କେନାଡା ଯିବା, ହଁ, ଦୁନିଆ ସିରିଏଲ ପଳେଇ ଯିବା। ହଁ, ହଁ। ସେଥିଲାଗି କଥାରେ କହେସନ୍ ମାମୁଁ। ଆଗ ଶୁଆ ପଞ୍ଜୁରୀରେ କଳା ପଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆମର ମଙ୍ଗଳବାର ବଜାର ଯିବ। 5 କିଲୋ କେ 10 ଟଙ୍କା। ବୋଲେ ଶସ୍ତା ଅଛେ। ହଁ। ଆଗୋ ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ସତ୍ କହେଲା ସତ୍ୟାନାଶ, ମିଛ୍ କହେଲା ବୈକୁଣ୍ଠେ ବାସ। ଆଜିକାଲି ଲେଗା ସତ୍ କଥା। ଏ ପିଲା, କଥା ଥି ଅଛେ। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଡାକି। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଡାକି। ଆରେ ଇ ଚୁଆଁର ମୁଇଁ ବାହାରଲେ ଗଲା ମାନେ ହିମାଳୟ ପର୍ବତ କେ ଦେମି ଟେକି। ଇ ଫୁତକି ବେଙ୍ଗର ବୁଦ୍ଧି କେତେ ହେବା ବୋ? କେନ୍ତା ବେଙ୍ଗ ଯେ ଫେନ୍? ସେ ସିଲତରେ ଯେନ୍ ମସଲା ବଟଲା କେ ଯେନ୍ ଗୁହୁରି ବେଙ୍ଗ ଗୁଟେ ଥିସି ଗା, ଖେସକେରିଆଟା। ହେନ୍ତା ବେଙ୍ଗ ଇଟା। ଆମକୁ ଖେଡୁ ବୋଲଛନ୍। ପିଲା ଯେତେବେଲେ ଦେଖବ, ଆର୍ ବି 10 ବରଷ ଦେଖୁଥ, ପିଲା ଏନ୍ତା ଦିଶୁଥିବା। ଆର୍ 10 ବରଷ ହେତେ କେନ୍ତା କି ଚାଲୁଥିବ ଜାନଛ? ଏନ୍ତା କରି ଚାଲୁଥିବ। ଖସକା କରି ରେ ଖସେ। ଚୁପ୍। କାଣା? ଠେଙ୍ଗା ଦେଖଉଛେ ମତେ। ମୋର୍ ବୁଆ ମା ପରେ ମତେ ଗଛେ ବାନ୍ଧିଥିଲେ, ରଖି ନି ପାରଲେ ଗୋ। ତୁଇ ମତେ ଠେଙ୍ଗାରେ ପିଟିକିରି କାଁ କବୁ? ନା ଗଛରୁ? କେନ୍ତା ଟାଇପ୍ ଶୁନି ପାରବାର? ତାପରେ କଥା ଥି ଅଛେ। ଖେଳରେ ଖେଳିଲା କି ସପତ ସିନ୍ଧୁ ସୁମୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ଆହେ ପାଦରେ ନାପିଲା କି ବ୍ରହ୍ମାଣ୍ଡ ହେବ କଲି। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଲ ଅର୍ଥ ଯେ ଖେଲବାରଟା। ସିନ୍ଧୁ ମାନେ ହଏ ସମୁଦ୍ର। ସମୁଦ୍ର ପାନିକେ ଯାଇକିରି ମା ପର ପୁଟକି ତାକର ହେ ଗହନାର ଯେତେ ଟୁଲୁ ମଟର ଅଛନ୍ ଯାଇକିରି ସମୁଦ୍ରରେ ବସଉଛନ୍। ହେଁ? ପୁଡ଼ବା କି ନି ପୁଡ଼ି? ସମୁଦ୍ର ଟୁଲୁ ମଟର ବସାଲେ ରହେବା? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ରୁଚେ। ରବି ମାନେ ହେ ସୂର୍ଯ୍ୟ, ସୂର୍ଯ୍ୟର ତେଜକେ ଦୁତି ବରପତ୍ରେ ଛେକୁଛନ୍। ଉଦଲା ବେଲକେ ସୂର୍ଯ୍ୟ, ଏ ସୂର୍ଯ୍ୟ ରହି ଯାଉଛନ୍। ପୁରା ପାନି ଚାପି ଆଇଲାନ, କେତକେ ମା ପର ବେରି ହେବ ଗୋ। କୁମୁଡ଼ା ବସଉଛନ୍ ନେଇକରି। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ, ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଲି। ଏରେ ପୃଥିବୀ ସଂସାରକେ ପାଦେ ଚାଲିକିରି ସରେଇ ଦେମି ବୋଲଛନ୍। ବୁଢ଼ୀ ତ ହେଲେନ, ଆର୍ ଭାଇ ଜନମ ହେଲେ ଭାଇ ହେବେ। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ପିମ୍ପୁଡ଼ି ମାନେ ହେଲେ ଚାଟି, ଚାଟି ବୋଲଛେ ପର୍ବତକେ ଟେକି ଦେଇକିରି ଫିକି ଦେମି ବୋଲଛେ, ଆଶା ଦେଖ ତ। ଖସୁଆ ପାଡ଼େ। ମତେ ନି ବୋଲା, ତୁଇ ଖସେନ କହ। ଏ ଖସୁଆ ପାଡ଼େ କଥା ଶୁନ ତ, ଉଲ୍ଟିଆ ଗା କେରୁଆ ଖୁଆ, ତୋର ଘରେ ବନା ବନା ବାହାନା ଝୁଟି। ତୁଇ ଗୋପପୁର କୃଷ୍ଣ ଜାନା ବୋଲି କିଏ ନି ଜାନେ ତୁଇ? ଆରେ ମତେ 56 କୋଟି ଜୀବଜନ୍ତୁ ଜାନିଛନ୍, ନାଇଁ କି ନି? ତୋର ଘରେ ବନା ବନା ବାହାନା ଝୁଟି, ଆର୍ ଗୋପପୁର ମେଲା, ପରିବାର ତ ତୁର ସମୟ ସିଂହ ଦ୍ୱାର ଦଉଛେ ତାଲା। ମତେ ବୋଲୁଛେ ପୁଟକି ମାଝି। ହଁ। ଇ ପୁଟକି ମାଝି କେତେଟା ଗ୍ରୁପ ଚଲଉଛେ, କେତେଟା ଏସଏଚଜି ପାର୍ଟି ଚଲଉଛେ, ଜାନିଛୁ ତୁଇ? ହେ ତୋର ପର୍ସନାଲ କଥା ଏଟା। ପର୍ସନାଲ ନାଇଁ, ଆମର ଗାଁରେ ଲଗାନି କରୁଛେ, ସାତ ପାର୍ଟି ଗ୍ରୁପ ପାର୍ଟିକେ ଲଗାଉଛେ, ଜାନିଛୁ? ତମେ? ହଁ, ମୁଲୁକ ଗୁଟି ହଉ କି ସୁଟି ହଉ। ପଛରେ ଦେଖ। ଇ ମୁଲୁକ ଗୁଟି ହଉ କି ସୁଟି ହଉ, ଇ କୁଟୁ ପୁଷାର କାପାସିଟି ଥାଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଡଙ୍ଗର ତଲିଆ ରାସ୍ତା ଦେଖିଛ? ଗାଡ଼ି ଫଟା ହଉ କି ଟୁଟା ହଉ, ଏଭରେଜ ଦଉଛୁ। ନି ତୋର ମିତା ରଜା ଘର ପିଆ ବଲବୁ, ଏରକି ଗୁଣି ବୁଚା ବଲବୁ, ସକାଳ ବେଲେ ଆଗ ନା ପାନି ଟିକେ ଦେବୁ। ଏ ପିଲା, ର, ର, ର। ମାଗି ଯାଚିକିରି ଖାଇବୁ। ପିଲା, ମୁଇଁ କେବେ ମାଗି ଯାଚିକି ନି ଖାଏ। ନାଇଁ, ନି ଖାଉ। ଆର୍ କେନ୍ତି ପାତଲି ଫଟା? ଆରେ ମତେ ଯେନେ ହକ୍ ଦିସି ସେନେ ନୂଆ ପାତଲି ଦେଖିଲେ ମୁଇଁ ନି ଛୁଆଁରେ। ହେ ପାତଲି ଫଟଲା ବେଲେ ମତେ। ବାଲ୍ଟି ନଉଛେ। ର ପିଲା, ଶୁନ୍। ମନୁଷ ବୁଦ୍ଧି କେ ସୁଟି ହଉ, କୁଟୁ ବସବାର କାପାସିଟି ଥାଉ। କହେମି ଗୁଟେ କଥାଟେ। ଗୁରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ବିଡ଼ି ଠୁଟି ହେଲେ ଗଲା କି ମେହାଜି ବୁଠି ହେଲେ ଗଲା। ଏଡ଼େ କି ପୁଟକି ମାଝି ଗୁଟେ ଧରି କରି ଯିବୁ, ଆର୍ ଆମର ମକର ଯାତ୍ରା ଦେଖେ ନେବୁ ଫସାଗୁଡ଼ାକେ। ଫସାଗୁଡ଼ାକେ ହେତ୍କି ଦୂର ନି ନେ। ଫସାଗୁଡ଼ାରେ ଯଦି ମାଝିର ହାତ ଛାଡ଼ି ଦେଲୁ, ପାଇବୁ ଭାଲ ମାଝିକେ ଆରୁ? ବୋଲେ, ବୋଲେ, କେନାରୁ ଚାଲି ଦେବା ଯେ ସୋର ପାଇବୁ ଗା। ନାଇଁ ଗୋ, ତମର କଥା ଜଣା ପଡୁଛେ। ଏ ତାର। ଧର। ଆଗୋ ଛି ଗୋ, ତୁ ଗୋ ତୋର ପଶୁ ଜନମ। ହଏ, ମୁଇଁ ପଶୁ ନାରୀ। ତୁଇ ମନୁଷ ନୁହେଁ କେଁ? ମୁଇଁ ମନୁଷ ନା। ମନୁଷ ନୁହେଁ? ମୁଇଁ ନାରୀ। ନାରୀ କାଣା ଯେ? ନା କ୍ୟା? ନାରୀ କାଣା? ଝିଅ। ମନୁଷ ନୁହେଁ କେଁ? ନାରୀ ମନୁଷ ନୁହେଁ କେଁ? ମନୁଷ ତ ଆଗୋ, ମନୁଷ କିରା ବଲବେ କେନ୍ତା, ମାଇକିନା ଟୁକେଲ ବଲବେ କେନ୍ତା, ମୁଇଁ ପରା ମନୁଷ। କାଣା? ନାଇଁ, କାଣା ଗୋ? ତୁଇ ପଶୁ କା? ହଁ, ପଶୁ ଗୋ। ଛି ଗୋ, ତୁ ଗୋ ତୋର ମେହେଜି ଜନମ। ଆଗୋ ଛି ଗୋ, ତୁ ଗୋ ତୋର ମନୁଷ ଜନମ। କାଣା କହ? ତୁଇ ମନୁଷ ଥାଇ ମାଗି ହେଲୁ ନାଇଁ ସରମ। ଏଟା କା ସରମ ଯା? ଆଗୋ ତୁଇ ବି ତ ଗୋ ମନୁଷ ହେଇକରି ମାଗି ହେଇଛୁ, ତୋର ନାଇଁ ନା ସରମ? କହ। କାଲକେ ତୁଇ ଟୁରି ଯଦି ଇନୁ ଇଟା ଧରିକି ନି ଗଲୁ ବୋଲେ, ଏ କମିଟି ବାଲେକୁ କହି ଦଉଛେ, ପେମେଣ୍ଟ ନାଇଁ। ହଁ। ନି ଦେଲେ ବି ଇଟା ମୋର୍ ଗାଁ ଗୋ। ନି ଦେଲେ ବି ମୋର୍ ଗାଁ, ମୁଇଁ ମାହିଲା କରି କରି ଯିମି। ସକାଳୁ ଆହ ମ୍ୟାନେଜର ନି ବଲବୁ। ନାଇଁ, ନାଇଁ। ଇ ମତେ ପରେ ନାଟକ ଦେଖଉଛି। ଏ ଶୁନ୍ ତ, ଦିନଟେ କାଣା ହେଲା ମୋର୍, ହେନ୍ତା ହେଇଯାଇଛେ କଥାଟେ। ଆରେ ସବାରି ଥି ବସି ସତେ ବସେ ରେ ସାଜି, ହାତେ ମେହେନ୍ଦି ମାଖି କରି ଗଲେ ହସି ହସି। ଆରେ କାହା ଲାଗି ସଦା ମୁଇଁ ଦିନ ବିତାମି। ହେ ରାଧାର ଲାଗି ତ ହେଲା ବଦନାମ, ଇ ମୋର୍ ପ୍ୟାରା ଜିନ୍ଦଗି। ହେ ରାଧାର ଲାଗି ତ ହେଲା ବଦନାମ, ଇ ମୋର୍ ପ୍ୟାରା ଜିନ୍ଦଗି। ଏ ସବାରି ଥି ବସି ସତେ ଏ ରାଧାର ଲାଗି ତ, ଏ ରାଧାର ଲାଗି ତ ହେଲା ବଦନାମ। ଯିବ। ଆଗୋ ବୈଲୋଚନ ଦୈତ୍ୟକୁ ତପସ୍ୟା କଲା, ତପ ବଳରେ ଶିବଙ୍କୁ ତୋଷିଲା। ଆଗୋ ଦୈତ୍ୟ ବୋଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେ ମତେ ନ ପାରିବେ ମାରି ଯେ ଅସ୍ତୁ ବୋଇଲେ ଶଙ୍କର। ଆଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ଆଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ନାରୀ ହସ୍ତ ମୃତ୍ୟୁ ତାର ସଜନୀ ରେ।